ଆଜକା କୁକୁର ଛୁଆ ଗୁଟେ ମୋର୍ ବାଣ ଚାବି ଦେଇଥିଲା ନ। ଆରେ କୁକୁର! Hello guys, welcome back to my another vlog. ସକାଲୁ ସକାଲୁ ଦୁକାନ ଗଲା ବେଲେ ପହଲା ମତେ ବଲଦ ଘୁଡ଼ି ଗୁଟେ ଅଟକେଇ ଦେଲେ। ଭେଡ଼ା ଘିଅ ମାନେ ସେଟ୍ କରି କରି ହେଲେ ନେତେ ପୁରା ମଜା ଗୁଟେ ନଉଛନ୍। ହରନ୍ ହୁରୁନା ମାରି କରି ହେନୁ ବି ବାହାରି ଆସଲି। ଦୁକାନ ପହଞ୍ଚିଲି କି ଦେଖିଲି ଯେ ଆଜକା କୁକୁର ଛୁଆ ପଟେ ଆସିଛେ। ବାକି ଯେନ୍ ହିସାବେ ଭୁକୁଛେ ଯେ ପୁରା ଗାଁଡ଼ ଫାଟି ଯିବା। ପୁରା ଗିଜ୍ ଫାଟିଯିବା। କୁକୁର ଭଲ୍ ଦିଶଲେ କେଁ ଘଣ୍ଟ କରବ? କେନ୍ତା କୁକୁର ଯେ ଡାଇରେକ୍ଟ ବାଣକେ ସୁଧରଉଛେ। ହେନ୍ତାଟା ବାଣ ବୁଣି ଚାବି ଦେଲେ ମରିଯିବନି? ଆଜିକା ତ ମୁନା ଦା କେଁ ଖୁସିରେ ଯେ ସିଗାରେଟ ମଗେଇଛନ୍। ସିଗାରେଟ ଯେ ମୋର୍ ଲାଗି ବୋଲି ମୁଇଁ ପିଇ ଦଉଥିନି ନ। ସିଗାରେଟ ଦିଅ ମୁଇଁ ପିଇମି କହିନି ଯେ 10 ଟଙ୍କା ଦେଇଛନ୍, ତୁଇ କେଁ ନିକଲା ଜାନିଛୁ ବୋଲଛନ୍। ତୁଇ କେଁ ମୋର୍ ବାଣ ଜାନିଛୁ? ମୁନା ଦା ସାଙ୍ଗେ ଭିଡିଓ ଗୁଟେ ବନାବ ଯେ ବାଣ କେତେ କହିଲେ ଯେ ଭିଡିଓଟେ ବନଉ କହେବ ଯେ ସକାଲୁ ବେଲବୁଡ଼ା ଯାକ ଖାଲି ଡାୟଲଗ ଶିଖାବ। ସେଥିରେ ଗାଁଡ଼ ବି ମୋର୍ ମାରବେ। ମୁନା ଦାକେ ଛାଡ଼ି କରି ଏଲି କି ନି ଏଲି ବାଣ ଅର୍ଡରଟେ ଛାଡ଼ିଦେଲେ। ଆଉ ମୁଇଁ ଘିନି ଯାଉଛେଁ କୁକୁରକେ ହେଲି ଅଣ୍ଡା। ଏଡ଼େ ଭକୁଆକେ ହେଲି ମାନେ ଅଛନ୍ ଯେ ଇନ ଲାଇନ ତାର ଅଛେ, ଏତେ ଟାଇମ ଲୋଡ କରିଛନ୍। ତୋର୍ ବୁଆ ତୋକେ କିଏ ହେବା ଯେ? ତାପରେ ଘିନି ପକାଲେ ମୁଇଁ ଗୁଲିଆ। ଘରର୍ ଲୋକ୍ ଏନ୍ତା କାମେ ପଠାବାରଟା କେଭେ ନି ଛାଡ଼ଲେ। ଇ ଅଣ୍ଡା ଅଣ୍ଡି ଚୁପି କରି ଘର ପଲାମି ଯେ କେଭେ ନି ଗଲା କାମ ନି ବରଗଡ଼ ନ। ଚୁପ୍ ଝରଲା ବୋର୍। ଅଣ୍ଡା ଆନମି ମୁଇଁ ଓ ନି ଝାଡ଼ମି ଯେ ଛାଡ଼ମି। ଯେନ୍ତା ଲାଗଲା ବି ଘରେ ଖେଇ ଦେବାରଟେ ନ, ଖାନା ଦେଉଛନ୍ ଯେ ବଡ଼ ଜିନିଷ୍ ହେ। ନି ତ ମୋର୍ ଲେଖେ ଲୋକକେ ତ କୁକୁର ଥି ଗନତି କରବାର କଥା। ଆରେ କୁକୁର! ଆଉ ଇ ଭିଡିଓଟା ଇନ ଲାଷ୍ଟ ନ, ଭିଡିଓ ଭଲ୍ ଲାଗଲା ବୋଲେ ଫଲୋଟେ କରବ।